Hello, hi friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲେ କରିଥିବା, ଆମେ ବି ଭଲେ କରିଅଛୁଁ। ଆଜି ହଉଛେ ଶନିବାର, ତ ବହୁତ ଦିନୁ ଭିଡିଓ ମୁଇଁ କିଛି ବି ସୁଟ୍ ନି କରିଥାଇ। ଭାବଲି ଶନିବାର ଦିନରୁ ଷ୍ଟାର୍ଟ କରିଦେସି କହିକରି। ଶନିବାର ଦିନଟା ମୋର ଲାଗି ଲକି ଦିନ ଏ, ମୁଇଁ ସତ କହୁଛେଁ, ମତେ ବହୁତ ଭଲ ଲାଗ୍ସି ଶନିବାର ଦିନ। ତ ଆମେ କିନି ଜାଣା ବି କରସୁଁ ନି, ପ୍ରାୟ ଶନିବାର ହିଁ ହେସି। ତ ମତେ ଲାଗ୍ସି ଭଗବାନ କିଛି ଚାହୁଁଛନ୍, ସେଥିର୍ଲାଗି ଶନିବାର ଦିନ ହେସି। ତ ମତେ ବହୁତ ଭଲ ଲାଗ୍ସି କି ଶନିବାର ଦିନ, ଲୋକ୍ କହେସନ୍ କି ଶନିବାର ଦିନଟା ଭଲ ନୁହେଁ କହିକରି, କିନ୍ତୁ ଆମର ଲାଗି ହିଁ ଭଲ ଦିନ ଏ। ତ ଚାଲୁନ୍ ଫ୍ରେଣ୍ଡସ୍, ବହୁତ ଦିନୁ ଭିଡିଓଟା ଆଜକା ବନାଉଛେଁ। ଆଉ ଆଜ୍ ଠାନୁ ମୁଇଁ ଡେଲି ଡେଲି ଶାଢ଼ୀ ପିନ୍ଧବି ଭାବୁଛେଁ କହୁନ୍ ତ। ତ ଚାଲୁନ୍ ଫ୍ରେଣ୍ଡସ୍, ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଆଉ ସକାଲୁ ଝାଡୁ ପୋଛା ସବୁ ସାରିଲି। ଆଉ ଏଛିନି ଗାଧି ବୁଡି ସାରି କରି ପୂଜା ପାଠ କରି ସାରିଲି ନ। ନାସ୍ତା ନୁହେଁ କରେ କହୁନ୍ ତ, ଭାତ ବସେଇ ଦେଇଛେଁ, ଭାତ ବି ଫୁଟୁଛେ, ଦେଖି ପାରୁଥିବେ, କଢ଼େଇ ସେଦି ଅଛି। ତାକର୍ ଲାଗି ଚୁଡ଼ା ଉପମା ବନେଇଥିଲି ତ ବୋଲେ ସେଟା ତ ମୁଇଁ ମୁଢ଼ି ମୁଢ଼ା ଖାଇଦେବି, ଚଟନି ଅଛି। ଆଉ କାଲି ସନ୍ଧ୍ୟା ବେଲେ ଚାଉଲ ବଡ଼ା ବନେଇଥିଲି, ଆମର ଘରକେ ଆସିଥିଲେ କୁନୁଆ। ତ ମୁଇଁ କିଛି ବି ଭିଡିଓ ସୁଟ୍ ହିଁ ନି କରିଥାଇ। ତ ସେଥିର୍ଲାଗି କହୁନ୍ ତ ମୁଇଁ କିଛି ଭିଡିଓ ସୁଟ୍ ନି କରିଥାଇ। କାଁ ହେଲେ ଆପଣମାନେ ଦେଖୁଛନ୍ ଭିଡିଓଟା ଆଉ ସପୋର୍ଟ ନି କରବାର୍। ତ ଚାଲୁନ୍, କାଣା କହେମି ଆଉ। ଆଜି ଭିଡିଓଟା ଷ୍ଟାର୍ଟ କରୁଛୁଁ। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର ବି କରିଦେବ। ପଇସା ଦେବାର ଲାଗି ତ ନି ଲାଗେ, ଫ୍ରିରେ ଗୁଟେ କରିଦେବ କହୁନ୍ ତ। ଆଉ ଚାଲୁନ୍, କାଣା କାଣା ମୁଇଁ କରମି ଆଜକା, କାଣା ରନ୍ଧା ବଢ଼ା ହେବାଟା ମୁଇଁ ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି ଫ୍ରେଣ୍ଡସ୍। ବହୁତ ଦିନୁ ଭିଡିଓ ଆଜକା ଦଉଛେଁ, ସତ କହୁଛେଁ, ବହୁତ ଦିନୁ ଭିଡିଓ ଆଜ ଦଉଛେଁ। ତ ମୁଇଁ ଶୁକ୍ରବାର ଦିନ ଗୁଟେ ଭିଡିଓ ଦେଇଛେଁ, ଆର୍ ଶନିବାର ଦିନ, ମାନେ 2 ନମ୍ବର ବୁଧବାର ଗୁରୁବାର ପାଲି ଥିଲା କିନି, ସେଟା ବସେଇଥିଲି, ତ ସେଥିର୍ ଭିଡିଓ ଅଛେ। ତ ମୋର୍ ଲାଗି ଶୁକ୍ରବାର ଶନିବାର ମୁଇଁ ଦେଇଦେବି, ତାରପରେ ଶନିବାର ଦିନର ଭିଡିଓ ରବିବାର ଦିନ ଆପଣମାନଙ୍କୁ ଦେଖବାର୍ ଲାଗି ମିଲବା। ଆଉ ଇଟା ଦେଖୁନ୍, ଗ୍ୟାସ ଟାଙ୍କି ଆମର ଡବଲ ଥିଲା ନା, ଇଟା ବୁକିଂ କରିକି ରଖିଦେଇଛୁଁ। ଇଟା ଏଖେନ୍ ସରବାର ଟାଇମ୍ ଆସଲାନ ତାର, ଆହୁରି 8-10 ଦିନ ଯିବା ଲେଖେ ଲାଗୁଛେ, ତ ବୁକ୍ କରିକି ରଖିଦେଇଛୁଁ। ଚାଲୁନ୍, ଆମର ଏଟା ପାଗ୍ କେନ୍ତା କରିଛେ କହେମି, ପୁରା ବହୁତ ଥଣ୍ଡା ଲାଗୁଛେ ଆଉ ଖରା ବି ଦଉଛେ, ଭଲ ଲାଗୁଛେ। ତ ଚାଲୁନ୍, ରନ୍ଧା ବଢ଼ା ଆପଣମାନଙ୍କୁ ଦେଖାମି। ସୋ ଫ୍ରେଣ୍ଡସ୍, ଏଛନିକା ନାସ୍ତା କରି ସାରିଲା ପରେ ମୁଇଁ ଫୁଲକୋବି ଆଲୁ କାଟିଛେଁ, ତରକାରୀ ବନାମି, ଆଉ ମୂଲା ଆଉ ପାତଲ ଘଣ୍ଟା କରି ବନାମି, ଖଟା ଟିକେ କହୁନ୍ ତ। ତ ବେସର ବସରେ କିଛି ବି ନି ଦେବାର, ବେସନ ଟିକେ ଭାଜିମି ଆଉ ବୁଲି କରି ଦେମି। ହେନ୍ତା ରାନ୍ଧି ଦେଖମି କହୁଛେଁ, କେନ୍ତା ଲାଗ୍ବା ଯେ। ଆଉ ଭାତ ବି ହେଇଗଲାନ, ଏଛନି ଉତରାବି ଆଉ ମୁଇଁ। ଚାଲୁନ୍, ରାନ୍ଧି ରୁନ୍ଧା ସାରସି, ନହେଲେ ରାନ୍ଧଲା ବେଳେ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ କହୁନ୍ ତ। ଇଟା ଦେଖୁନ୍, ହଲ୍ଦି ପାଏନ୍ ଥି, ଫୁଲକୋବିକେ ଟିକେ ଗରମ ପାଏନ୍ ଥି ହଲ୍ଦି ଦେଇକରି ସେଟା କରିଦଉଛେଁ। ନି ହେଲେ କାଣା ହେସନ୍ କି ପୋକ୍ ପୁକା ଥିସନ୍ କି ନି ବେଲେ ଭଲ୍ ନି ଲାଗେ। ମୁଇଁ ଗରମ ପାଏନ୍ ଥି ହଲ୍ଦି ଟିକେ ଦେଇକରି ଫୁଲକୋବିକେ ପୁରା 5 ମିନିଟ୍, 5 ମିନିଟ୍ ନି, 2-3 ମିନିଟ୍ ହେନ୍ତା ଟିକେ ଫୁଟେଇ ଦେସି, ବଲକେଇ ଦେସି। ତାରପରେ ତେଲ୍ ଥି ଫ୍ରାଏ କରସି, ତାରପରେ ତରକାରୀ ବନାସି। ଆପଣମାନେ କେନ୍ତା କରସନ୍ ଯେ କମେଣ୍ଟ କରିକି ନିଶ୍ଚୟ କହେବେ। ମୁଇଁ ତ ଏନ୍ତା କରସି। ଆଉ ମୂଲା ଆଉ ପାତଲ ଘଣ୍ଟା ତେଲ୍ ସୁରଷ କଞ୍ଚା ମିର୍ଚା ଦେଇଦେବେ, ତାରପରେ ପାତଲ ଘଣ୍ଟା ଭାଜିଦେବେ। ମୂଲାକେ ପହିଲାରୁ ମୁଇଁ ସିଝେଇ କରି ରଖିଦେଇଛେଁ, ଆପଣମାନେ ଚାହିଁଲେ ସେଇ ସାଙ୍ଗେ ହିଁ ସିଝେଇ ପାରବେ। ତ ଦେଖୁନ୍ କେନ୍ତା ଲାଗୁଛେ ଭିଡିଓ ଆମର ଯେ। ଭିଡିଓ ଭଲ ଲାଗଲେ ଲାଇକ୍ ଟେ ନିଶ୍ଚୟ କରିଦେବେ। ଏଠାନେ ଚଢ଼େଇ ମାନେ ଏତ୍କି ଟି ଅଛନ୍, ହେନେ ମୟା ଗୋଷ୍ଠୀ ଅଛେ ଯେ ଦେଖି ପାରୁଥିବେ। ଚାଲୁନ୍, ମୁଇଁ ଇଟା ଭାତ ଉତରାସି, ଆପଣମାନଙ୍କର ସାଙ୍ଗେ ଫେର୍ କଥା ହଉଛେଁ। ସୋ ଫ୍ରେଣ୍ଡସ୍, ଏଛନିକା ମୁଇଁ ବନାମି ଫୁଲକୋବି ଆଲୁ ତରକାରୀ। ତ ଏଠାନେ ତେଲ୍ ସୁରଷ ଟିକେ ଦେଇକରି ଇନ ଫୁଲକୋବି ଆଲୁକେ ଦେଇ ଦେଇଛେଁ। ଫୁଲକୋବି ଆଲୁ ଥି ହଲ୍ଦି ଟିକେ ଦେଇ ଦେଇଛେଁ କହୁନ୍ ତ, ଭାଜି ହେବା, ତାରପରେ ବନାମି ତରକାରୀ। ତ ଇଟା ଦେଖି ପାରୁଥିବେ, ଇଦି ମୂଲା ଆଉ ପାତଲଘଣ୍ଟା ଖଟା ବନେଇଛେଁ। ଆପଣମାନେ ମୂଲା ପାତଲଘଣ୍ଟା କେନ୍ତା ବନାସନ୍ ଯେ କମେଣ୍ଟ କରି କରି ନିଶ୍ଚୟ କହେବେ। ମୁଇଁ ତ ତେଲ୍ ସୁରଷ କଞ୍ଚା ମିର୍ଚା ଦେଇଦେଲି। ତାରପରେ ମୂଲାକେ ଆଘନୁ ଟିକେ ସିଝେଇକି ରଖିଦେଇଥିଲି କହୁନ୍ ତ, ନାଇଁ ହେଲେ ପାତଲଘଣ୍ଟାଟା ପୁରା ଖୋବ୍ ଟିକେ ସେଟା ହେଇଯାଇଥିଲା, ଭଲ୍ ନାଇଁ ଲାଗିଥିଲା, ସେଥିର୍ଲାଗି ବୋଲିକରି। ଆଉ ଇଆଡ଼େ ମସଲା କଷି ଦଉଛେଁ ଫୁଲକୋବି ଆଲୁ ତରକାରୀ ବନାବାର୍ ଲାଗି କହୁନ୍ ତ। ଆପଣମାନଙ୍କର ସାଙ୍ଗେ ଟିକେ ଟିକେ ସେୟାର କରିଦଉଛେଁ ସବୁଟା, ଦେଖୁନ୍ ଆପଣମାନେ। ବହୁତ ଦିନ ପରେ ତ ଭିଡିଓ ବନେଇଛେଁ। ସୋ ଫ୍ରେଣ୍ଡସ୍, ଇଟା ମସଲା କଷୁଥିଲି, ଆପଣମାନେ ଦେଖଲେ। ତ ଏଛନିକା ମୁଇଁ ମସଲା କଷିଦେମି ଆଉ ଜଲ୍ଦି ଜଲ୍ଦି ରନ୍ଧା ବଢ଼ା କରିଦେମି। ଜଲ୍ଦି କହେଲେ ବି କାଣା କି ଇଟା ଏମାନେ ତ ଡ୍ୟୁଟି ଯାଇଛନ୍, ଡ୍ୟୁଟି ନି, ଡ୍ୟୁଟି ଯିବେ, ହଁ, ଡ୍ୟୁଟି ଯିବେ 2 ବଜେ। ତ ଇଟା ମୁଇଁ ରନ୍ଧା ବଢ଼ା କରିଦେଉଛେଁ। ଆଉ କାଁ ହେସନ୍ କି ଇଠାନେ ଫୁଲକୋବି ଆଲୁକେ ଦେଇଦେଲି, ମସଲା କଷି ହେଲା ବେଲେ ଟିକେ ପାଏନ୍ ଦେଇଦେମି। ଏଖନିକା ଟିକେ ଭାଜିଦେମି ଆଉ ତାରପରେ ତ ମୁଇଁ ବହୁତ ଦିନ ପରେ ଲେଟ୍ରେ ଭିଡ଼ିଓ ଦଉଛେଁ କହୁନ୍ ତ, ଭଲ୍ ହିଁ ନି ଲାଗ୍ବାର୍ ସେଥିର୍ଲାଗି ବୋଲି। ତ ଚାଲୁନ୍ ଆଜ୍ ଠାନୁ କଣ୍ଟିନ୍ୟୁ କର୍ମି ଭାବୁଛେଁ। ଆଉ ଇଟା ତ କାଏଲ୍କା, ମାନେ ଇଟା ଆଏଜ୍ ଆସ୍ବା, ଆଉ କାଏଲ୍ ଠାନୁ ଫେର୍ ଆପଣମାନଙ୍କୁ ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ମିଲବା। ମୋର୍ ଚ୍ୟାନେଲ୍ରେ ଯୁଡ଼ି ହେଇକି ରହିଥାଉନ୍ ଯେ। ଆଉ ମୁଇଁ କିନି ଇଟା ତରକାରୀକେ ବସେଇଦେଲି, ତାର୍ ପରେ ଇଟା କାହିଁ ଗୁଟେ ଯାଇଥିଲି। ତାର୍ ପରେ ଇଟା ଦେଖୁନ୍ ତରକାରୀ ଫୁଟିଗଲା, ଆଉ ଟିକେ ଫୁଟବା କହୁନ୍ ତ ଭଲସେ ସିଝଲାନ କି ନି ସିଝେ ଆଲୁ ଉଲା କହିକରି ମୁଇଁ ଟିକେ ଦେଖୁଥିଲି। ଆଉ ଫୁଲକୁବି କିନି ଯେନ୍ ମାନେ ଏଖିନି ଥଣ୍ଡା ମାସେ ତ ସମସ୍ତେ ଫୁଲକୁବି ଖାଏସନ୍ କହୁନ୍ ତ। ଫୁଲକୁବି କିନି ହଲ୍ଦି ପାଏନ୍, ଉଷୁମ୍ ପାଏନ୍ କରି କରି ହଲ୍ଦି ଦେଇ କରି କିନି ସେଥି ଭଲ୍ କରି ଟିକେ ଫୁଟେଇ ଦେବେ ଯେ ସବୁ ବାଏଲ୍ ଆଉ ସେଥି ପୋକ୍ ପୁକା ବି ଫୁଲକୁବି ଥିସନ୍, ସମସ୍ତେ ଜାନିଥିବେ, ମୁଇଁ ଆଉ କାଣା କହେମି। ତ ସେଟା ଥିଲା କଥା, ଇଟା କହୁଛେଁ ଫୁଲକୁବିକେ ଭଲ୍ କରି ଧୁଇ କରି ରାନ୍ଧବେ ସମସ୍ତେ। ରାନ୍ଧି ବାଢ଼ି ସାରଲି, ଇଟା ବାହାର୍ ଆଡ଼େ ଖରା ଦଉଛେ ବେଲେ ଟିକେ ମୁଇଁ ଆସିଛେଁ। ଏଇନେ ତ ଗଛ୍ ଖୁଣ୍ଟ କେତେନିଟି ଅଛେ ଆପଣମାନେ ଦେଖି ପାରୁଛନ୍। ତ ଖରା ଦଉଛେ ତ ମୁଇଁ ଭାବଲି ଟିକେ ଖରାନ 5 ମିନିଟ୍ ଠିଆ ହେଇଯାଏସିଁ କହିକରି। କେତେ ସୁନ୍ଦର ଖରାଟା ଦଉଛେ। ଏଇଟା ଆମର୍ ରୁମ୍ ଏ, ମାନେ ଆମର୍ ରେଣ୍ଟର ରୁମ୍ ଏ। ଆଉ ଏଇଟା ଆମର୍ ବାଇକ୍ ଏ, ଦେଖିପାରୁଥିବେ। Bike, bike, bike. ଟିକେ ଟିକେ ଆପଣମାନଙ୍କୁ ଦେଖେଇ ଦଉଛେଁ, ବହୁତ ଦିନ ସେୟାର ନି କରିଥାଏ ତ। ତ ଚାଲୁନ୍, ମୁଇଁ ରିଲ୍ସ ଗୁଟେ ଦୁଇଟା ବନେଇବାକୁ ଆସେ, ତାରପରେ ଆପଣମାନଙ୍କ ସାଙ୍ଗେ କଥା ହଉଛେଁ। ସୋ ଫ୍ରେଣ୍ଡସ୍, ଏଛିନି ମୁଇଁ ଖାଇ ପିଇ ସାରଲିନ, ଇମାନେ ବି ଖାଇ ପିଇ କରି ଡ୍ୟୁଟି ପଲାଲେ। ଆଉ ତାମାନେ ଗଲେ ଆସୁନ ମୁଇଁ ଖାଇଲି କହୁନ୍ ତ, କାହେଲେ ତାକର୍ ସାଙ୍ଗେ ଖାଇବା ବେଲେ ହରବର ହେସନ୍। ତ କେନ୍ ଜିନିଷଟେ ନେବାର ଥିସି, କେନ୍ ଜିନିଷ କେନ୍ଟା, ତ ସେଥିର୍ଲାଗି ବୋଲି ନି ସେଟା କଲି। ଆଉ ମୁଇଁ ଖାନା ପିନା ପଛେ କଲି କହୁନ୍ ତ ଫ୍ରେଣ୍ଡସ୍। ତ ଏଛିନିକା ମୁଇଁ ରେଷ୍ଟ ନେସି। ଫୁଲକୁବି ଆଲୁ ତରକାରୀ ଆଉ ମୂଲା ପାତଲଘଣ୍ଟା ରାନ୍ଧିଥିଲି, ଆପଣମାନେ ଦେଖିଲେ। ତ ଚାଲୁନ୍ ରେଷ୍ଟ କରସି, ଉଠଲେ ଫିର୍ ଆପଣମାନଙ୍କ ସାଙ୍ଗେ କଥା ହେମି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ତ ଏଛିନିକା ମୁଇଁ ରେଷ୍ଟ କରିଥିଲି, ଉଠଲିନ, ଉଠିକରି ଟିକେ ଟାଇମ୍ ଗଲା, ବସଲି ଆଉ ତାରପରେ ଗୋଡ଼ ହାତ ଧୋଇକରି ସନ୍ଧ୍ୟା ବି ଦେଇ ସାରଲିନ କହୁନ୍ ତ ଫ୍ରେଣ୍ଡସ୍। ମୋର୍ ଦିମାଗ ନିକେ ଗୁଟେ କଥା ଆସୁଛେ, ଭାବୁଛେଁ ସେୟାର କରମି କି ନି କରେ କହି। ତ ମୁଇଁ ଆଘ କ୍ଲିୟର ହେଇଯାଏସି, ତାରପରେ ଆପଣମାନଙ୍କୁ ସାଙ୍ଗେ ସେୟାର କରମି। ଆଉ ମୋର୍ ମା ଘରେ ଯେନ୍ ଯଜ୍ଞ କରିଥିଲେ କିନି, ସେନ ମୁଇଁ ବହି ବି ମତେ ଦେଇଛନ୍ ତିନିଟା, ତ ମୁଇଁ ସେଟା ପଢୁଛେଁ, ମାନେ ଷ୍ଟାର୍ଟ କରିଛେଁ କହୁନ୍ ତ। ତ ବହୁତ ଦିନ ହେଲାନ ମୁଇଁ ଷ୍ଟାର୍ଟ କଲିନ, ତ ଆପଣମାନଙ୍କୁ ନି ଦେଖେଇଥାଇ, ତ ଟିକେ ଟିକେ ସେୟାର କରମି ସେଟା ଆପଣମାନଙ୍କର ସାଙ୍ଗେ। ତ ଦେଖେଇ ଦେଇଛନ୍, ରହ ବାହାର କରସି, ତାରପରେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ସେଟା ପଢବାର୍ ଲାଗି ମତେ ଦେଇଛନ୍, ତ ମୁଇଁ ପଢମି ସେଟା। ଏଖନିକା ଏକଲା ଅଛେଁ, କିଛି କାମ ନିନ, ତ ପଢବାର୍ କଥା। ତ ମୁଇଁ ବାହାର କରସି, ଆପଣମାନଙ୍କୁ ଦେଖଉଛେଁ। ସୋ ଫ୍ରେଣ୍ଡସ୍, ଇଟା ବହି ମାନେ ଆଣିଥିଲି ଘରୁ, ନିହା ଦେଖେଇଥିଲି ନ ଆପଣମାନଙ୍କୁ, ଇଟା ଭରି ଦିଅ। ତ ଆପଣମାନଙ୍କର ସାଙ୍ଗେ ଇଟା ସେୟାର କରିଦେଲି କହୁନ୍ ତ, ଦେଖୁନ୍। ଇଟା ମୋର୍ ବାପା ମତେ ଦେଇଛନ୍ ପଢବାର୍ ଲାଗି ନ, ଯେନ୍ ଯଜ୍ଞ କଲେ କିନି, ସେଥିର୍ ବି ସେଥି ଇଟା ଲେଖା ହେଇଛେ, ସବୁ ଇଠାନେ ପଢବାର୍ ଅଛେ। ଇଟା ତ ଜାନୁଥିବେ, ସାଂସ୍କୃତିକ ଜ୍ଞାନ ଆଉ ସତ୍ୟାର୍ଥ ପ୍ରକାଶ ବୋଲିକରି। ତ ଇଟା ଦୁହିଟା ବହି, ମାନେ ତିନିଟା ବହି ମତେ ପଢିକରି ଖତମ୍ କରବାର୍ ଅଛି। ତ ପଢବି ସବୁ ଦୁଇଥର ତିନିଥର ଲେଖା। ତ ଦେଖୁନ୍। ତ ଫ୍ରେଣ୍ଡ, ଯେନ୍ ସାଂସ୍କୃତିକ ଜ୍ଞାନ ଯେନ୍ ଅଛେ ଫାର୍ଷ୍ଟ ଭାଗଟା, ତ ଇଟା ପଢୁଛେଁ, ଅଧା ପଢିଛେଁ କହୁନ୍ ତ। ତ ମାନେ ବୁଝି ବୁଝି ସବୁ ପଢବାର୍ ଏ, ତ ସେଥିର୍ଲାଗି ଟିକେ ଧୀରେ ଧୀରେ ପଢୁଛେଁ, ବେଶୀ ବେଶୀ ନି ପଢବାର୍, ଆଉ ଟିକେ ଟିକେ ପଢୁଛେଁ। ତ ଆପଣମାନେ ଦେଖିଲେ, ଆଉ କାଣା କହେମି, ଚାଲୁନ୍ ପରେ ଫିର୍ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ମତେ ଭୋକ୍ ବି ଲାଗୁଛେ ଟିକେ କହୁନ୍ ତ, କାଣା ଟିକେ ଖାଏମି, ତାରପରେ ଇଟା ଟିକେ ପଢମି। ଆଉ ଚାଲୁନ୍ ପରେ କଥା ହଉଛେଁ, କାଣା ବନାମି ଇଟା ବି ଏଟା ଆପଣମାନଙ୍କର ସାଙ୍ଗେ ସେୟାର କରମି। ସୋ ଫ୍ରେଣ୍ଡସ୍, ଇଟା ତ ହେଇଯାଇଥିଲାନ ସନ୍ଧ୍ୟା ବେଲ ଟାଇମ୍, ସମସ୍ତଙ୍କେ ଗୁଡ୍ ଇଭିନିଂ। ଆଉ ଭିଡ଼ିଓ ଟିକେ ଟିକେ ଲେଟ୍ରେ ଆସୁଛେ, ଆଉ ଏଛିନିକା ଖୁରିଗିନା ମାଞ୍ଜବାର ଅଛେ, ତ ଖୁରିଗିନା ମାଞ୍ଜି ଦେମି କହୁନ୍ ତ। ତ ଦେଖୁନ୍, କଥା କଥା ସବୁ ଖୁରିଗିନା ମାଞ୍ଜି ସାରିଦେମି। ବହୁତ ଟାଇମ୍ ଲାଗିଥିଲା ମତେ ଖୁରିଗିନା ମାଞ୍ଜବାର୍ ଲାଗି, ବାକି 9Xରେ କରିଦେଇଛେଁ, ସେଥିର୍ଲାଗି ବୋଲିକରି ଏତ୍କି ସ୍ପିଡ୍ ହେଇଛେ କହୁନ୍ ତ, ମୁଇଁ ଏତ୍କି ସ୍ପିଡ୍ ନି କରବାର୍। କେନ୍ଥିର୍ ନି କାଚିଥିବି, ହେନ୍ତା କେନେ ଅଛେ ଯେ ମୁଇଁ ନି ଦେଖି। ତ ଏଇଟା ସୋ ଫ୍ରେଣ୍ଡସ୍, ସବୁ ଖୁରିଗିନା ମାଞ୍ଜିଦେମି ଏଖିନି କହୁନ୍ ତ। କଢ଼େଇଟା ଟିକେ ରଗଡ଼ିବାର ଅଛେ, ମୁଇଁ ନିହା ରଗଡ଼େ। ତ ମୋର୍ ସ୍କଚ୍ ବ୍ରାଇଟ୍ଟା କେନ୍ତା ହେଇଛେ, ମାନେ ସ୍କଚ୍ ବ୍ରାଇଟ୍ କହେସିଁ ନ ଛିରେ, ଯେନ୍ ଖୁରିଗିନା ମାଜସନ୍ ଯେ ତାରଟା। ତ ଦେଖୁନ୍, ସବୁ ଖୁରିଗିନା ମାଞ୍ଜି ସାରିଦେଲି ଫ୍ରେଣ୍ଡସ୍ ଏଛନିକା। ସୋ ଫ୍ରେଣ୍ଡସ୍, ଏଛନିକା ମୁଇଁ ଯାଉଛେଁ, ଯାଉଛେଁ କହୁଛେଁ, ଏଛନିକା ମୁଇଁ ଖୁରିଗିନା ମାଞ୍ଜି ସାରିଲି, ଆପଣମାନେ ଦେଖିଲେ। ଆଉ କାଣା ବନାମି କାଣା ନି, ଜଣକର ଲାଗି ଭାତ ହେଇଯିବା ଆଉ ବୋଲି ଯାଇଛେ କହୁନ୍ ତ, କାଁ ହେଲେ ଭାତ ଖାଇକେ ମନ ନି ଲାଗବାର କେଜାନି। ତ ସେଟା ଅଛେ, ତାହାକୁ ଫୋନ କରମି, କାଁ କହେବେ ଯେ। ନାହେଲେ ପିଆଜ କାଁ କାଣା ଦେଇକରି ଭାଜି ଦେମି ଭାବୁଛେଁ ଭାତକେ, ପିଆଜ, ଆଲୁ, ଟମାଟର କାଁ କାଣା ଦେଇକରି। ନାହେଲେ ଯଦି ସେ କହେବେ, ଯଦି ହେଲେ ରୁଟି ଖାଇମି କହେଲେ ରୁଟି ବନେଇଦେମି କହୁନ୍ ତ। ତ ଫ୍ରେଣ୍ଡସ୍, ଚାଲୁନ୍ କାଣା କରମି କାଣା ନାଇଁ ଆପଣମାନଙ୍କୁ ଟିକେ ଟିକେ ସେୟାର କରମି। ଆଉ କାଣା କହେମି, ଚାଲୁନ୍ ପରେ କଥା ହେମି, କାଣା ବନାମି ତାହାକୁ ଫୋନ କରସି, ପଚରାସି।